ନମସ୍କାର ଦର୍ଶକ ବନ୍ଧୁ, ପୁଣି ଥରେ ଆର୍ ଗୁଟେ ବ୍ଲଗ୍‌କେ ଆପଣମାନକେ ପୁଣି ଥରେ ସ୍ୱାଗତ। ଆର୍ ବହୁତ ଦିନରୁ ଫୁର୍ଲିଝରନ୍ ବୁଲି ଆସ୍ମୁ ବୋଲିଥିଲୁ, କିନ୍ତୁ ନାଇଁ ବୁଲି ଆସି ପାରୁଥାଇ। ଆଜି ବୁଲି ଆସିଛୁଁ। ଚାଲନ୍ ଦେଖମା ଫୁର୍ଲିଝରନ୍‌କେ ଆର୍ ଏନ୍ଜୟ କର୍ମା। ଏଇଟା ଆମେ ଚାଲଲୁ। ଏଣ୍ଟ୍ରି ବାଟ ଦେଇ ଆସ୍ଲୁ, ଆର୍ ଇଟା ଯାଉଛୁଁ ଭିତରକେ। ଦେଖନ୍, ପୁରା ସିନ୍ ମାନେ ପୁରା ଜବର। କେନ୍ତା, ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ। ଇଠାନେ ଏନ୍ତା ଜିନିଷ୍ ମାନେ ବି ରହେସି ବୋଲିକରି ଆମେ ନାଇଁ ଜାନିଥାଇ। ହଇ ଗୋ ରସିଆ ପିଲା, ହଇ ଗୋ ରସିଆ ପିଲା, ଓ ଚେହେରା ଦେଖି ତୋର ହୋସ ଉଡ଼ିଗଲା ଗୋ, ହଇ ଗୋ ରସିଆ I love Phurlijharan. ପିଲା। ତୋର ଚେହେରା ଦେଖି ଆମର ହୋସ ଉଡ଼ିଗଲା ରେ, ଆମେ ତ ରସିଆ। ଇଟାକେ ଏକା ଦେଖମୁ ବୋଲିକିନା କେତେ ଦିନ ଲାଗି ଯାଇଥିଲା। ଆର୍ ଦେଖଲୁ ଏଟା, ଦେଖ। ଆରୁ ଇଟା ଲୋକମାନେ ଦେଖି ଦେଇକରି ଫିରୁଛନ୍ ନା। ଦେଖ, ଆମେ ଯାଉଛୁଁ ଏବେ। ଓ, ଖିଡ଼କି ସୁନ୍ଦର ଦୃଶ୍ୟ ଅଛେ, ନେଇଯିବ। ବର୍ଷା ପାନି। ଦେଖ। ସାବନ ବର୍ଷା ପାନି ଟିକେ ଭିଜେଇ ଦେ। ମୋର୍ ପ୍ରିୟା ଦିହେ ପହଲା ଛି। ଫୁର୍ଲିଝରନ୍ ବହୁତ ଦିନର ସ୍ୱପ୍ନ ଥିଲା ଇଟା, ଆସ୍ମୁ ଆସ୍ମୁ ବୋଲିକିନା। ତୁମର ଖୁବ୍ ପ୍ରିୟ। ମୋଟା କ୍ଲିୟର ନାଇଁ। ନିଦୁଆ ନିଦୁଆ ଲାଗୁଛି ଦିନ, ଦିନରେ ଦେଖୁଛି ମୁଁ ହଜାରେ ସ୍ୱପ୍ନ, ହାୟ କି ଛୁଆଁ ଛୁଇଁ ଦେଲୁ ଗୋ। ପାହାଡ଼ ପର୍ବତର ଜାଗା ଏକା, ଇଟା ପହୁଚ ମାନେ ବନେଇ ଦିଆ ହେଇଛେ, ଖୁବ୍ ବଢ଼ିଆ ଇଟା, ହେଥିର୍ ଲାଗି ଚଘବା ଲାଗି ବି ସୁବିଧା ଆର୍ ଉତରବା ଲାଗି ବି ସୁବିଧା ହେ। ଆର୍ ଲୋକ୍ ବି ହେଥିର୍ ଲାଗି ଚଘି ପାରୁଛନ୍। ହଲେ ହଲେ ହେଇଗଲା ନୂଆ ତରାନା, ସୁଫିଆନା। ଆର୍ ପ୍ରକୃତି ସାଙ୍ଗେ ଆକ୍ଚୁଆଲି ଏନ୍ତା ମିଲାପ ଖୁବ୍ ବଢ଼ିଆ ପୁରା। ଓରେ ସାଥୀ ରେ, ଓ ମେରେ ମହାବେ, ତୋ ପାଇଁ ଦିଲ ଆଜି ଗାଉଛି ସାରା ରେ। ଇଆଡ଼େ କାଣା ଇଟା? ବ୍ଲୁ କ୍ୟାପ୍ଡ ରକ୍ ଥ୍ରସ୍, ଭରଦ୍ୱାଜ ପକ୍ଷୀ କେ। ଅଛି କେଁ? ଇଆଡ଼େ ରାସ୍ତା ଅଛେ ଇଟା। କେତେ ଦୂର ଅଛେ ଯେ? ଇ ଫୁର୍ଲିଝରନ୍ ନା ଇ ସୁନ୍ଦର ପକ୍ଷୀ ମାନେ ବି ଦିଶସି, କିନ୍ତୁ କେତେବେଲେ ଦିଶସି କିଏ ଜାନିଛେ। ଯଦି ରଖିଥିତେ ବେଲେ ଆହୁରି ରଖି ପାରଥିତେ, କିନ୍ତୁ ଇଟା ଦେଖବାଟା ଏ, କିଏ ଖୋଜି ଖୋଜି ଡଗରେବା ଇଟା। ସୁବର୍ଣ୍ଣ ସାମନା ପତ୍ର ପକ୍ଷୀ। ରଖିଥିଲେ କିନ୍ତୁ ବହୁତ ଲୋକ ହେତେ ଇଟା ମାନେ ଦେଖବା ଲାଗି ପୁରା। ଦେଖୁନ୍, ସୁବର୍ଣ୍ଣ ସାମନା ପତ୍ର ପକ୍ଷୀ। ଚାଲୁ ଏଟା ପକ୍ଷୀ ଦେଖି। ଆଗକେ ଯାଉଛୁଁ, ଏଇଟା ବହୁତ ଦୂର ଅଛେ। ଏନ୍ତା ଜାଗା ମାନେ ପୁରା ଦେଖୁନ୍। ଆଗକେ ପୁରା ଉଠେଇକିନା ଇ ପକ୍ଷୀ ମାନେ ବି ଅଛେ, ଯେନ୍ ଜନ୍ତୁ ମାନେ ବି ଅଛେ। ଜନ୍ତୁ ମାନକେ ବି ଦେଖି ହେବା। ମତଲବ କିଏ ଖୋଜବା ଏଇଟା ମାନେ। ଗାଡ଼ି ମାନେ ଡ୍ରାଇଭର ଦେଖ। ଲାଷ୍ଟ ଗଲୁ ଆରୁ ଆଗକେ ଦେଖିଲୁ। ରାସ୍ତା ଖୁବ୍ ଦୂର ଅଛେ। ଆର୍ ନାଇଁ ଯାଇ ହେନା ଭାବିକିନା ଆର୍ ପଲେଇ ଆସଲୁ। ଦେଖୁଁ, ଆର୍ ଗୁଟେ ଆଡ଼େ ଯିମା, ଫେର୍ ଝରନା ଦେଖବାର ଅଛେ ତା, ନଦୀ ଦେଖବାର ଅଛେ ତା। ଯିମା, ଆର୍ ଗୁଟେ ଆଡ଼େ ଦେଖମା। ଇଟା ହଉଛେ ସେ ନଦୀ ଏ, ଯେନ୍ଟା କି ଫୁର୍ଲିଝରନ୍ରୁ ପାଣି ଆସୁଛେ, ଆରୁ ଇଟା ଏକ ସାଗଡ଼ା ନଦୀ ହିସାବେ ଯାଉଛେ। ଆର୍ ଆଗକେ ଜୁନାଗଡ଼ ଆଡ଼େ ଗଲେ ସାଗଡ଼ା ନଦୀ ବୋଲିକିନା କହେସନ୍। ବଢ଼ିଆ, ହାତ୍ ଗୋଡ଼ ମୁହଁ କାନ୍ ଧୋଇଲୁ ଆରୁ ଝରନା ଆଡ଼େ ଯିମା ବୋଲି। ଫାଇନାଲି ପହଞ୍ଚି ଗଲୁ ଫୁର୍ଲିଝରନ୍ ଆରି ଦେଖଲୁ ଏକା। ଏବେ ଆଗକେ ଯାଉଁ, ଝରନା ଟିକେ ଅଛେ, ଝରନା ଟିକେ ଦେଖମା, ୱାଟରଫଲ୍ କେନ୍ତା କିନା ପଡୁଛେ। ଠିକ୍ ଅଛେ। ଆରେ ପାଉଚ୍ ଚଘବାଟା ଆସବ, ସବୁ ଲୋକ୍ ଆସ। ଆମେ ସବୁ ରିଟର୍ନ କଲା ବେଲେ ସେମାନେ ଦେଖି ଆସୁଛନ୍। ଫାଇନାଲି ପହଞ୍ଚି ଗଲୁ ଆମେ। ଫାଇନାଲି ଆମେ ପହଞ୍ଚି ଗଲୁ ଫୁର୍ଲିଝରନ୍। ଆର୍ ଫୁର୍ଲିଝରନ୍ ଦେଖନ୍, ଆସନ୍ ଏନ୍ଜୟ କର୍ମା ଇ ଝରନାକେ। ଆର୍ କେନ୍ତା କିନା ଝରୁଛେ ସବୁ ଦେଖନ୍। କେନ୍ତା, ଭଲ୍ ଲାଗଲା ତ? ପୁରାପୁରି। ଭଲ୍ ଲାଗୁଛେ ତ? ହଁ। ମହାପୁରୁଷ ବି ଦେଖ। ଏବେ ଆମେ ରିଟର୍ନ କର୍ମା ନା, ଯିମା ନା, ଯାଉଛୁଁ। ଇଟା ହଉଛେ ଯେନ୍ ଝରଣ୍ ପାଣି ପଡୁଛେ ଫୁର୍ଲି ଝରର ଉପରଟା, ଆର୍ ଇନୁ ଯାଇକିନା ଏକା ସେ ପାଣି ପଡୁଛେ। ଦେଖ, ପୁରା କ୍ରିଏଟିଭିଟି କାଣା କେନ୍ତା ହଉଛେ ଦେଖ ପୁରା। ଆର୍ ଇନୁ ଏକା ପାଣି ପଡୁଛେ। ଦେଖୁନ୍, ଖୁବ୍ ସୁନ୍ଦର। ତାପରେ ସବୁ ଏନ୍ଜୟ କରି ସାରଲା ପରେ ରିଟର୍ନ କରୁଛୁଁ ଇଟା। ରିଟର୍ନ ଲାଗି ବି ଦେଖ, ଇଟା କେନ୍ତା ପୁରା ସୁନ୍ଦର ସିନ୍ ମାନେ ଅଛେ, ବଢ଼ିଆ ଜାଗା ଏକା, ଫୁର୍ଲି ଝରନ୍ ଜଳପ୍ରପାତ। ଆଲୁ ହେନ୍ତା ହେଲେ ଆମେ ଏଥର ନାଇଁ। ପାର୍କ ଲାଗି। ଇନିକେ ଆସ୍ଲା ପରେ ମୁଇଁ ଗୁଟେ ଜିନିଷ୍ କହେବି, ପ୍ରକୃତିକେ ଯିଏ ଭଲ୍ ପାଏସନ୍, ସେଇଥିକେ ନିହାତି ଆସନ୍। ଖୁବ୍ ବଢ଼ିଆ ଲାଗୁଛେ ଆର୍ ପ୍ରକୃତି ପରିବେଶ ଖୁବ୍ ସୁନ୍ଦର। ଆର୍ ଇଟା ଯେନ୍କି ଆମେ ଯାଉଛୁ ନା, ଆରୁ ଲାଷ୍ଟ ଗେଟ୍ ଏଇଟା, ଆର୍ ମାଙ୍କଡ଼ ଗୁଟେ ଦେଖ କେନ୍ତା ହିସାବେ ସେ ବସିଛେ। ଆମର୍ ସମିତିକେ ଇ ମାଙ୍କଡ଼ ଡରେଇ ଦେଇଥିଲା ନା ହୋ ହେଦେ। ବଡ଼ା କଥା ଏ, ମାଙ୍କଡ଼ ମାନକେ ଟିକେ ଦେଖିକରି ସତର୍କ ହେଇକିନା ଆସବେ, କାଏଁ ଯେ ମାଙ୍କଡ଼ ମାନର ଉତ୍ପାତ ବି ବେଶୀ ଏ। କାଣା ଗୋଟେ ଧରିଥିବେ ବେଲେ ସେମାନେ ନେଇ ଯାଉଛନ୍ ପୁରା, ଜୁରି ହାକିକିନା ଖାଇଦେଲା ପୁରା କରୁଛନ୍। ସେଥିର୍ ଲାଗି ସେଟାକେ ଟିକେ ସତର୍କ ହେଇକିନା ଆସବେ। ଆରୁ ଆମେ ଆସି ସାରଲା ପରେ ଏଇଟା ଏବେ ଯିମା ଏକା। ଓ ଚେହେରା ଦେଖି ତୋର ହୋସ ଉଡ଼ିଗଲା ଗୋ, ହଏ ଗୋ ରସିଆ ପିଲା। ତୋର ଚେହେରା ଦେଖି ଆମର ହୋସ ଉଡ଼ିଗଲା ରେ, ଆମେ ତ ରସିଆ ପିଲା। ହଏ ଗୋ ରସିଆ ପିଲା, ଓ ଚେହେରା ଦେଖି ତୋର ହୋସ ଉଡ଼ିଗଲା ଗୋ, ହଏ ଗୋ ରସିଆ ପିଲା। ତୋର ଚେହେରା ଦେଖି ଆମର ହୋସ ଉଡ଼ିଗଲା ରେ, ଆମେ ତ ରସିଆ ପିଲା। ଆମର୍ ଗାଁ ଖେଟୁ ଖେଟୁ ରାଏତ୍ ହେଇଗଲା ହୋ ପୁରା। ଫାଇନାଲି ଆମେ ଆମର୍ ଗାଁ ଛକ୍କେ ଖେଟି ଗଲୁ। ଆର୍ ଦେଖନ୍, ଇଟା ଆମର୍ ଗାଁର ଛକ୍ ଏ। ବର୍ତ୍ତମାନ ଆମର୍ ଜାଗାରେ ପହଞ୍ଚି ଗଲୁ ନା, ଆରୁ ଭଲ୍ ଯଦି ଲାଗଲା ବେଲେ ଲାଇକ୍ ସେୟାର କରବ। ଏତେ ନେକ୍ସଟ ବ୍ଲଗ୍ ବି ଆସବା। Thank you.